ତ ଆଜ୍ଞାମାନେ ନମସ୍କାର, ମୁଇଁ ପ୍ରେମ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କୋଶଲି ବ୍ରୋ ମିଡ଼ିଆକେ। ତ ଫ୍ରେଣ୍ଡସ୍ ମାନେ, ଆଜି ମୁଇଁ ଆପଣମାନକେ ବତାମି, ଆପଣମାନେ ଡଣ୍ ମେଲୋଡ଼ି କୀର୍ତ୍ତନ ଭିଡ଼ିଓ ମାନେ ତ ଦେଖୁଛନ୍, କୀର୍ତ୍ତନ ଭିଡ଼ିଓ ମାନେ ତ ପୁରା ଟ୍ରେଣ୍ଡିଂ ଚାଲିଥିଲା। ତ ସେ ଭିଡ଼ିଓ ମାନକେ ଆପଣ କେନ୍ତା କରି ୟୁଟ୍ୟୁବରେ ଅପଲୋଡ଼ କରିକରି ଦୁଇ ପଇସା ଆପଣମାନେ ବି କମେଇ ପାରବେ, ତ ସେ ବିଷୟରେ ମୁଇଁ ଆଜି ବତାମି ଆପଣମାନକୁ। ତ ଭିଡ଼ିଓକେ ଲେଟ୍ ନାଇଁ କରିକରି ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ହଁ, ଚ୍ୟାନେଲ୍ରେ ଯିଏ ବି ନୂଆ ଅଛ ତ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ, ଆରୁ ଭିଡ଼ିଓ ମାନେ ଭଲ୍ ଲାଗୁଥିବା ବେଲେ ଭିଡ଼ିଓକେ ଟିକେ ଲାଇକ୍ କରବ। ଆଉ ହଁ, ଏଇ ଭିଡ଼ିଓରେ ଆମକୁ 50ଟା ଲାଇକ୍ ଟାର୍ଗେଟ୍ ଅଛେ, ତ ଲାଇକ୍ ଟିକେ ଟିକେ କରିଦେବ 50ଟା। ତ ଆଜିକାଲି ସବୁ ଲୋକ୍ ଗୁଟେ ଗୁଟେ ସ୍ମାର୍ଟଫୋନ୍ ଧରୁଛ, ସତ୍ କଥା ହେଲା। ଖାଲି ଇନଷ୍ଟାଗ୍ରାମ ରିଲ୍ ଦେଖି ଦେଖି ଡାଟା ସରାଲେ ନି ହୁଏ। ତ ସେ ମୋବାଇଲ୍କେ ବଢ଼ିଆ କରି କେନ୍ତା କରି ଭଲ୍ କାମରେ ୟୁଜ୍ କରିକିରି ପଇସା ଦୁଇଟା କେନ୍ତା କରି କମାମା, ସେଥିର୍ ବିଚାର କଲେ ଯାଇକିରି ହେବା। ତ ଆପଣମାନେ ତ ଡଣ୍ ମେଲୋଡ଼ି ଭିଡ଼ିଓ ମାନେ ତ ଦେଖି ଯାଏସନ୍ ଏକା, କୀର୍ତ୍ତନ ଫିର୍ତ୍ତନ ତ ଗାଁ ଗହଲି ଯେନେ ହେଲେ ବି ଦେଖି ଯାଏସନ୍, ସିଧା କଥା। ତ ଯେନ୍କେ ଦେଖି ଯାଏସନ୍, ଆପଣଙ୍କର ମୋବାଇଲ୍ ହେନ୍ତା ବି ତ କ୍ୟାମେରା ଥିସି, ଟିକେ ବଢ଼ିଆ କରି ସୁଟ୍ କରିଦେତେ, ଆଉ ସେଟାକେ ଗୁଟେ ଚ୍ୟାନେଲ୍ଟେ ବନେଇକିରି ଚ୍ୟାନେଲ୍ରେ ଅପଲୋଡ଼ କରିଦେତେ, ସିଧା କଥା, ଜାନିଛନ୍ କି ନି? ଦେଖିଯିବାଟା ବି ହେବା, ଆଉ ଆପଣକେ ଭଲ୍ସେ ଯଦି ଭାଇରାଲ୍ ଫାଇରାଲ୍ ହେଲା ବେଲେ ପଇସା ଦୁଇଟା ବି କମେଇ ପାରବେ ୟୁଟ୍ୟୁବ୍ ଆଡ଼ୁ। ଆରୁ ହେନ୍ତା ବି ଭାଇରାଲ୍ ହେସି ଏକା ହେନ୍ତା ଭିଡ଼ିଓ ମାନେ, ବୁଝଲେ କି ନି? ହଁ, ଆଉ ବହୁତ ଲୋକ୍ ଭାବୁଥିବେ କେନ୍ତା କରି ଚ୍ୟାନେଲ୍ ବନାସନ୍, କେନ୍ତା କରି ଅପଲୋଡ଼ କରସନ୍, ଆଉ ବହୁତ ଲୋକ୍ ନାଇଁ ବି ଜାନିଥିବେ, ଆଉ ବହୁତ ଲୋକ୍ ଭାବୁ ବି ଥିବେ କି ନି ଯେ ଆମେ ତ ପଢ଼ା ଲିଖା ବି ନାଇଁ ସେ, ଆର୍ କେନ୍ତା କରି ୟୁଟ୍ୟୁବ୍ ଚ୍ୟାନେଲ୍ ବନାସନ୍, କେନ୍ତା କରି ଅପଲୋଡ଼ କରସନ୍, ଇ ସବୁ ଜିନିଷ୍ ତାକର୍ ମନେ ଥିବା। ବାକି ଗୁଟେ କଥା କହି ଦଉଛେଁ, ୟୁଟ୍ୟୁବରେ କାମ୍ କରବାର୍ ଲାଗି କି ନି ଅଧିକା ପଢ଼ା ଲିଖା ନାଇଁ ହେଲେ ବି ଚଲବା ହେଲା, ମୁରୁଖ ମାନେ ବି କାମ୍ କରୁଛନ୍, ବୁଝଲ କି ନି? ଖାଲି ଆଇଡ଼ିଆ ଥିବାର୍ ଅଛେ। ତ ଯଦି ଯିଏ ବି ନାଇଁ ଜାନବ ୟୁଟ୍ୟୁବ୍ ଚ୍ୟାନେଲ୍ ବନେଇ କି କେନ୍ତା କରି ଅପଲୋଡ଼ କରସନ୍, ଯଦି ନାଇଁ ଜାନବ ବୋଲେ କମେଣ୍ଟ କରବ, ଆଉ କହବ ନେକ୍ସଟ ଭିଡ଼ିଓଟେ ଆସୁ ବଲବ ବୋଲେ ଆମେ ଭିଡ଼ିଓଟେ ନେକ୍ସଟ ବନେଇକିରି ଆପଣମାନକେ ମୁଇଁ ବତେଇଦେମି ଗୁଟେ ଗୁଟେ କରି। ମୋର୍ ଦ୍ୱାରା ଯାହା ହେଲ୍ପ ହେବା ମୁଇଁ ତାହା କରମି, ହେଲା। ତ ଡଣ୍ କି କୀର୍ତ୍ତନ ଭିଡ଼ିଓ ବୋଲିକିରି ବି ମାନେ ନାଇଁ ସେ, ୟୁଟ୍ୟୁବରେ ଆଉ ବହୁତ ହେନ୍ତା କଣ୍ଟେଣ୍ଟ ମାନେ ଅଛେ, ବୁଝଲେ କି ନି, ଯେନ୍ଟା କି ଆପଣମାନେ ଯାଇକିରି ବନେଇ ପାରବେ। ଦେଖ, ଡଣ୍ କୀର୍ତ୍ତନ ମେଲୋଡ଼ି ଭିଡ଼ିଓ ବୋଲିକିରି ବି ମାନେ ନାଇନ, ୟୁଟ୍ୟୁବରେ ବହୁତଟେ କଣ୍ଟେଣ୍ଟ ମାନେ ଅଛେ ଅପଲୋଡ଼ କରବାର୍ ଲାଗି, ବୁଝଲେ କି ନି? ତ ସେ ସବୁକେ ଛାଡ଼ିକିରି ମୁଇଁ କାଏଁଥିର୍ ଲାଗି ଡଣ୍ କୀର୍ତ୍ତନ ମାନେ କର ବୋଲୁଛେଁ, ଏଥିରେ କିଛି ମେହନତ ନାଇନ, ଦେଖିଯିବ, ଜଷ୍ଟ ଭିଡ଼ିଓଟେ ସୁଟ୍ କରବ, ଆସଲ ଅପଲୋଡ଼ କରିଦେବ। ଆଉ ଏଥିରେ ବହୁତ ଜଣ ମାନେ ବି ସକ୍ସେସ୍ ହେଲେନ, ବୁଝଲ କି ନି? ମୁଇଁ ତମକେ ଚ୍ୟାନେଲ୍ ମାନଙ୍କର ନାଁ ବି କହିଦେମି, ଦେଖବ ତାକର ସବସ୍କ୍ରାଇବର ମାନେ କେନ୍ତା ଭ୍ୟୁଜ୍ ମାନେ ଯାଉଛେ, ବୁଝଲେ କି ନି? ଦେଖୁନ୍, ୟୁଟ୍ୟୁବରେ ବହୁତଟେ କଣ୍ଟେଣ୍ଟ ମାନେ ଅଛେ, ହେଲା, ଯେନ୍ତା କି ଆପଣମାନେ ବ୍ଲଗ୍ କରିପାରବେ। ବ୍ଲଗ୍ ବୋଲେ ହେଲା କେନ୍ସି ଜାଗା ଗୁଟକେ ଯଦି ଆପଣ ବୁଲି ଯାଉଛନ୍, ସେ ବିଷୟରେ ଦେଖେଇକିରି ୟୁଟ୍ୟୁବରେ ଅପଲୋଡ଼ କରିପାରବେ, ଠିକ୍ ଅଛେ। ଆଉ ଗୁଟେ ହେଲା ଟେକ୍ ଭିଡ଼ିଓ ମାନେ ବନେଇ ପାରବେ। ଟେକ୍ ଭିଡ଼ିଓ ମାନେ ହେଲେ ଯେନ୍ତା କି କେନ୍ସି ପ୍ରଧାନମନ୍ତ୍ରୀ ଆବାସ ଯୋଜନା ବିଷୟରେ ଗୁଟେ ହେଲା, କି କାଲିଆ ଯୋଜନା ହେଲା, PM Modi କିଷାନ ବିଷୟରେ ହେଲା, ଇ ସବୁ ଭିଡ଼ିଓ ମାନେ ତ ଏବେ ବହୁତ ଭାଇରାଲ୍ ହେସି, ବୁଝଲେ କି ନି? ଇ ସବୁ ଭିଡ଼ିଓ ମାନେ ବି ଅପଲୋଡ଼ କରିପାରବେ ବନେଇକିରି। ତ ଯାହାର ଦ୍ୱାରା ଯେନ୍ଟା ହଉଛେ, ଆପଣମାନେ ସେ ଜିନିଷ୍ ମାନେ ୟୁଟ୍ୟୁବରେ ଅପଲୋଡ଼ କରିପାରବେ। କମେଡ଼ି ଭିଡ଼ିଓ ମାନେ ହେଲା, ଏଣ୍ଟରଟେନମେଣ୍ଟ ଭିଡ଼ିଓ ମାନେ ହେଲା, ଚ୍ୟାଲେଞ୍ଜ ଭିଡ଼ିଓ ମାନେ ହେଲା, ପ୍ରାଙ୍କ ଭିଡ଼ିଓ ମାନେ ହେଲା, ଏନ୍ତା ବହୁତଟେ ୟୁଟ୍ୟୁବରେ କଣ୍ଟେଣ୍ଟ ଅଛେ। ଖାଲି ଆପଣଙ୍କୁ ମାଇଣ୍ଡ ଦେବାକେ ପଡ଼ବା, ବୁଝଲେ କି ନି? ଆଉ ଅପଲୋଡ଼ କରିକିରି ବହୁତଟେ ପଇସା କମଉଛନ୍ ବି ଲୋକମାନେ, ଆର୍ ଆପଣମାନେ ବି ଚାହେଁବେ ବୋଲେ କମେଇ ପାରବେ, ହେଲା। ତ ଆପଣମାନେ ଏନ୍ତା କରିକିରି, ହେଲା, ଏନ୍ତା ଭିଡ଼ିଓ ବନେଇକିରି ଅପଲୋଡ଼ କରିପାରବେ ୟୁଟ୍ୟୁବରେ। ଆର୍ ୟୁଟ୍ୟୁବରେ ବହୁତ ପଇସା ଅଛେ, ବୁଝଲେ କି ନି? କମାବାର୍ ଲୋକ୍ ଏତେ କମଉଛନ୍ ନି କହ। ଆପଣମାନେ ତ ଜାନୁଥିବେ, ୟୁଟ୍ୟୁବ୍ ତ ଦେଖୁଥିବେ ନା। ତ ବତାବାର୍ ଲୋକ୍ ମୁଇଁ କହିଦେନି, ହୋ, ତମର୍ ଇଚ୍ଛା ସେଟା ବନାବ କି କେନ୍ତା କରବ ଯେ। ଆଉ ଯଦି ଭିଡ଼ିଓ ଭଲ୍ ଲାଗ୍ବା, ଆଗ୍କେ ଯଦି ଏନ୍ତା ଭିଡ଼ିଓ ମାନେ ଦେଖବାକେ ଚାହୁଁଛ ବୋଲେ ଭିଡ଼ିଓକେ ଲାଇକ୍ ଟିକେ କରିଦେବ, ବୁଝଲ କି ନି? ପଇସା ନି ଲାଗେ ଲାଇକ୍ କରବାର୍ ଲାଗି। ଆର୍ ଯିଏ ବି ଚ୍ୟାନେଲ୍ରେ ନୂଆ ଅଛ, ଚ୍ୟାନେଲ୍କେ ଟିକେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ, ହେଲା। ଆର୍ ଇନଷ୍ଟାଗ୍ରାମ ଆଇଡ଼ି ଇନ ମେନସନ୍ କରିଛେଁ, ଇନଷ୍ଟାଗ୍ରାମରେ ଯାଇକରି ଫଲୋ ଫୁଲା ଟିକେ ଦିଅ, ବୁଝଲ କି ନି? ଚାଲ ଠିକ୍ ଅଛେ, ଯଦି ଭଲ୍ ଲାଗ୍ବା ବୋଲେ ନେକ୍ସଟ ଭିଡ଼ିଓ ବନାମା।